ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଫ୍ରେଣ୍ଡମାନେ, ଆଜିର୍ ବ୍ଲଗ୍‌ରେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍‌କେ ପାଏବେ, ଯେନ୍ଟା ଆମର୍ ଡେଲି କାମରେ ଆସ୍ବା। ଚାଲୁନ୍ ଫ୍ରେଣ୍ଡମାନେ, ଆମେ ଭିଡିଓକେ ଷ୍ଟାର୍ଟ କର୍ମା। ଟିପ୍ସ ନମ୍ବର 1 ଫ୍ରେଣ୍ଡମାନେ, ଇଟା କିନି ଆମର୍ ଟି-ସାର୍ଟକେ ନେଇକରି ଅଛେ। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ମୁଇଁ ଟି-ସାର୍ଟ ଗୁଟେ ନେଇଯାଇଛେଁ। ଆଉ ଇ ଟି-ସାର୍ଟରେ ଆମେ କିନି ଆଇରନ୍ ଦେଲା ବେଲେ କିନି ଫ୍ରେଣ୍ଡମାନେ, ଆମର୍ ଯେନ୍ ପ୍ରିଣ୍ଟ ଥିସି କିନି, ସେଟା କିନି ସବୁ ଖରାପ୍ ହେଇଯାଏସି ବେଲେ କିନି ଫ୍ରେଣ୍ଡମାନେ, ଆମେ ଇତାକେ କାଣା କର୍ମା? ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ଆମେ ପେପର୍ ଗୁଟେ ଦେଇଦେମା। ଆଉ ଇ ପେପର୍ ଦେଇକରି କିନି ତାର୍ ଉପରେ କିନି ଆମେ ଆଇରନ୍ କର୍ମା। ଏନ୍ତା କରବାର୍ ଦ୍ୱାରା କିନି ଫ୍ରେଣ୍ଡମାନେ, ଆମର୍ ପ୍ରିଣ୍ଟ ହେଇଥିବା ଟି-ସାର୍ଟ କିନି ଖରାପ୍ ନି ହୁଏ, ଯେନ୍ତା କି କିନି ହେନ୍ତେ ନ ରହେବା ଫ୍ରେଣ୍ଡମାନେ। ଆଉ ଏନ୍ତା କିନି ଆମେ ଗୁଟେ ଗୁଟେ ଟିପ୍ସମାନ ଜାନିଥିମା ହେଲେ କିନି ଫ୍ରେଣ୍ଡମାନେ, ଆମର୍ ମେହନତଟା କିନି କାମ୍ ଦେବା ଫ୍ରେଣ୍ଡମାନେ, କିଛି ମାନେ ଖରାପ୍ ନି ହୁଏ। ଓ ଆମେ ଯଦି ନି ଜାନିଥିମା ହେଲେ କିନି ଆମେ ଖରାପ୍ କରିଦେଲେ ଆମର୍ ଖର୍ଚ୍ଚା ହେଇଯିବା ଫ୍ରେଣ୍ଡମାନେ। ଆଉ କିନି ଫ୍ରେଣ୍ଡମାନେ, ଏଇ ଭିଡିଓଟା କିନି ଯଦି ଭଲ୍ ଲାଗୁଥିଲେ କିନି ସବସ୍କ୍ରାଇବଟେ କରିଦେବେ। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 2 ଫ୍ରେଣ୍ଡମାନେ, ଇଟା କିନି ଘଡ଼ିକେ ନେଇକରି ଅଛେ। ଆଉ ଇ ଘଡ଼ିଟା କିନି ଫ୍ରେଣ୍ଡମାନେ, ମାନେ ଚଲବାର୍ ଘଡ଼ି ନୁହେଁ, ମାନେ ଇଟା କିନି ଖରାପ୍ ହେଇଯାଇଛେ। ଆଉ ଏନ୍ତା ଖରାପ୍ ହେଇଯାଇଥିଲେ ଘଡ଼ିମାନ କିନି ଆମେ ଫିକି ଦେସୁଁ। ଇଟା କିନି ଫ୍ରେଣ୍ଡମାନେ, ଆମେ ଆଜକା କିନି ଖରାପ୍ ଘଡ଼ିକେ କିନି ୟୁଜ୍ କର୍ମା। ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ମୁଇଁ ଆଇରନ୍‌କେ ନେଇଯାଇଛେଁ। ଆଉ ଇ ଆଇରନ୍‌ର ୱେର୍ ଯେନ୍ ଥିସି କିନି ଫ୍ରେଣ୍ଡମାନେ, ୱେର୍‌କେ କିନି ଦେଖୁନ୍, ମୁଇଁ ଏନ୍ତା ସାଇଜ୍ କରି କିନି ସବୁ ଏନ୍ତା ରଖିଦେବି। ଆଉ ତାର୍ ପରେ କିନି ଏନ୍ତା ଆଇରନ୍‌ର ଉପରେ କିନି ଦେଇଦେମା। ଆଉ ଇଟା କିନି ଫ୍ରେଣ୍ଡମାନେ ଦେଖୁନ୍, ମାନେ ସେ ଘଡ଼ି, ନସଲା ଘଡ଼ିକେ କିନି ଏନ୍ତା ଆମେ ଯେନ୍ତା କି ହାଥେକା ପିନ୍ଧସୁଁ କିନି ଘଡ଼ି, ହେନ୍ତା କିନି ଆମର୍ ଆଇରନ୍‌ର ୱେର୍ ଥି କିନି ଏନ୍ତା ଲଗେଇଦେମା। ଆଉ କିନି ଫ୍ରେଣ୍ଡମାନେ, ଆମେ ଆଇରନ୍ ରଖସୁଁ ଯେନା ୱେର୍‌ଟା ମାନେ ବିଖରି କରି ରହିଯାଏସି ଆଉ ଭଲ୍‌ସେ ରହେନି। ଏନ୍ତା ଯଦି ଆମେ ରଖମା ହେଲେ କିନି ଫ୍ରେଣ୍ଡମାନେ, ପୁରା ଭଲ୍‌ସେ ରହେବା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇଟା କିନି ଏନ୍ତା ଲଗେଇ ଦେଲା ପରେ ଦେଖୁନ୍ କେତେ ବଢ଼ିଆ ମାନେ ସେଫ୍ଟି ଥି ରହିଗଲା। ଦେଖବାର୍‌କେ ବି ବହୁତ ସୁନ୍ଦର ଦିଶଲା। ଆଉ ଆମେ କିନି ଏନ୍ତା ବି ଇଆଡ଼େ ସିଆଡ଼େ ନେମା ହେଲେ ବି ଆମର୍ ୱେର୍‌ଟା ଇଦି ସେଦି ହଏନି। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା କିନି ଆପଣମାନେ ବି ରଖବେ। ଆଉ ଇ ଭିଡିଓଟା କିନି ଭଲ୍ ଲାଗିଥିବା ହେଲେ କିନି ଫ୍ରେଣ୍ଡମାନେ, ଲାଇକ୍‌ଟେ କରିଦେବେ। ଟିପ୍ସ ନମ୍ବର 3 ଫ୍ରେଣ୍ଡମାନେ, ଇଟା ଆଉ ଗୁଟେ ଆମର୍ ଟି-ସାର୍ଟକେ ନେଇକରି ଅଛେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇ ଟି-ସାର୍ଟକେ କିନି ମୁଇଁ କେନ୍ତା ବ୍ୟବହାର୍ କରବି ଇ ଜିନିଷ୍‌କେ। ଆଉ ଇ ଟି-ସାର୍ଟ କିନି ଉଲ୍ଟେଇ ଦେମା, ଉଲ୍ଟେଇ ଦେଲା ପରେ କିନି ଦେଖୁନ୍ ମୁଇଁ କେନ୍ତା ଧରୁଛେଁ। ଆଉ ଇଟା କିନି ଏନ୍ତା ଗୁଛେଇ କରି ଧରଲା ପରେ କିନି ଫ୍ରେଣ୍ଡମାନେ, ଏନ୍ତା ରବର ବ୍ୟାଣ୍ଡ ଗୁଟେ କିନି ବାନ୍ଧିଦେମା। ବିନା ସିଲେଇ କରି କରି ଫ୍ରେଣ୍ଡମାନେ, ଦେଖୁନ୍ କେନ୍ତା ୟୁଜ୍ କର୍ମା। ଆଉ ଇଟା ଦେଖୁନ୍, ଫେର୍ ଉଲ୍ଟେଇ ଦଉଛେଁ। ଆଉ ଇଟା କିନି ଦେଖୁନ୍ ଫ୍ରେଣ୍ଡମାନେ, ଇଟା ସିଲେଇ ମସିନ୍‌ରେ ଆମେ ଟି-ସାର୍ଟ ୟୁଜ୍ କର୍ମା। ଆମର୍ ସିଲେଇ ମସିନ୍ କିନି ଏନ୍ତା ରଖିଥିମା ହେଲେ କିନି କେତେ ଡଷ୍ଟମାନ ହେଇକରି କିନି ମଇଲା ହେଇଯାଏସି ଫ୍ରେଣ୍ଡମାନେ। ବେଲେ କିନି ଆମେ ଦେଖୁନ୍, ବିନା ସିଲେଇ କରି କରି କିନି ଫ୍ରେଣ୍ଡମାନେ, ଟି-ସାର୍ଟକେ ମାନେ ଗୁଟେ ରବର ବ୍ୟାଣ୍ଡ ଲଗେଇ କରି ଆମେ କେତେ ବଢ଼ିଆ ସିଲେଇ ମସିନ୍‌ର କଭରଟେ ବନେଇ ପକାଲା। I Hope ଇ ଟିପ୍ସଟା ଭଲ୍ ଲାଗିଥିବା। ଟିପ୍ସ ନମ୍ବର 4 ଫ୍ରେଣ୍ଡମାନେ, ଇଟା କିନି ଆମର୍ ପ୍ୟାଣ୍ଟର ଢକ୍କନକେ ନେଇକରି ଅଛେ। ଆମେ କିନି ଘର୍ ମାନକେ କିନି ପେଣ୍ଟ କରସୁଁ ବେଲେ କିନି ଫ୍ରେଣ୍ଡମାନେ, ସେ ବାଲ୍ଟିରେ ଢକ୍କନ ମାନ ଥିସି ବେଲେ କିନି ଆମେ କିନି ସେ ଢକ୍କନକେ ୟୁଜ୍ ନି କରି ଜାନୁ। ଦେଖୁନ୍ ଫ୍ରେଣ୍ଡମାନେ, ଇ ଢକ୍କନର କିନି କେନ୍ତା ୟୁଜ୍ କର୍ମା। ଏଟା କିନି ଫ୍ରେଣ୍ଡ ମାନେ ଦେଖୁନ୍, ଏଟା ସବୁ କିନି ହୋଲ୍ କରିଦେବି, ଯେତ୍କି ମାନେ ଚିହ୍ନା ଦେଇଛେଁ। ଦେଖୁନ୍ ଫ୍ରେଣ୍ଡ ମାନେ, ଏଟା କିନି ସବୁ ହୋଲ୍ କରି ସାରିଦେଲି। ଆଉ ଏଛେନ୍ ହୋଲ୍ କରି ସାରିଲା ପରେ କିନି ଫ୍ରେଣ୍ଡ ମାନେ, ଆମେ କିନି ରସି କିମ୍ବା ଟି ସାର୍ଟ କିନି ନେଇଯିମା। ଏଟା କିନି ଫ୍ରେଣ୍ଡ ମାନେ, ମୁଇଁ ଟି ସାର୍ଟ ଗୁଟେ ନେଇଛେଁ, ତାହାକେ କିନି କଟ୍ କରି କରି କିନି ଏନ୍ତା ଲଗାମି ଏଥିକା। ଆଉ କିନି ଆପଣଙ୍କର୍ ପାଖେ କିନି ରସି ଅଛେ ହେଲେ ବି କିନି ଫ୍ରେଣ୍ଡ ମାନେ, ରସି ଲଗାବେ। ଆଉ ଦେଖୁନ୍, ଏଟା କିନି ଷ୍ଟ୍ରଙ୍ଗ ରହେବା କହି କରି କିନି ଉପର୍ ଆଡ଼େ ମୁଇଁ ଏ ଗଣ୍ଠି ମାରି ଦଉଛେଁ। ଆଉ ଏନ୍ତା କରି କିନି ଫ୍ରେଣ୍ଡ ମାନେ, ସବୁ ଇଥି କିନି ଏନ୍ତା ଲଗେଇଦେମା। ଦେଖୁନ୍ ଫ୍ରେଣ୍ଡ ମାନେ, ଏଟା କିନି ମୁଇଁ ସବୁ ଲଗେଇ ସାରିଦେଲି। ଆଉ ଏଛେନ୍ କିନି ଫ୍ରେଣ୍ଡ ମାନେ, ଆମେ କିନି ଏ କ୍ଲଥ୍ କ୍ଲିପ୍ ନେଇଯିମା। ଆଉ ଇ କ୍ଲଥ୍ କ୍ଲିପ୍ କେ କିନି ଫ୍ରେଣ୍ଡ ମାନେ, ଆମେ ଏ ରସିର କିନି ମାନେ ତଲ୍ ସାଇଡ୍ ଆଡ଼େ କିନି ଏନ୍ତା ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଲଗେଇ କରି କିନି ତାହାକେ ଏନ୍ତା ଗଣ୍ଠି କରିଦେମା। ଆଉ ଏନ୍ତା କରି କିନି ଫ୍ରେଣ୍ଡ ମାନେ, ଇ ସବୁ କ୍ଲଥ୍ କ୍ଲିପ୍ କେ କିନି ଲଗେଇଦେମି। ଆଉ ଏନ୍ତା ଲଗେଇ ସାରିଲା ପରେ କିନି ଫ୍ରେଣ୍ଡ ମାନେ, ଆପଣ କିନି ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ ଇ ଜିନିଷଟା ମୁଇଁ କାଏଁଥିର୍ ଲାଗି ୟୁଜ୍ କରବି। ଆମର୍ ପାଖେ କିନି ଟିକେ ଟିକେ ଯଦି ଟାଇମ୍ ମାନ ଅଛେ ହେଲେ କିନି ଫ୍ରେଣ୍ଡ ମାନେ, ଏନ୍ତା କିନି ଆମେ ଟିକେ ମେହନତ୍ କର୍ମା, ଆଉ କିନି ଏନ୍ତା ଜିନିଷ୍ ଗୁରାକ ବନାମା ହେଲେ କିନି ଫ୍ରେଣ୍ଡ ମାନେ, ଆମର୍ କିନି ଖର୍ଚ୍ଚା କିନି ବଞ୍ଚିଯିବା, ମନି ସେଭ୍ ହେଇଯିବା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କିନି ଚାରି ସାଇଡ୍ ଆଡ଼ୁ ଗୁଟେ ଗୁଟେ ଏନ୍ତା ରସି କିନି ବାନ୍ଧିଦେବି। କାହିଁକି ଇଟା ଆମେ କିନି ଏଇ ଗୁଟେ ଷ୍ଟାଣ୍ଡଟେ ବନାମା, ଇଟା କିନି ଏଇ ଷ୍ଟାଣ୍ଡଟା ମାନେ ସବୁ ଟାଙ୍ଗି କରି ରଖମା। ଉପରେ କା କିନି ଟାଙ୍ଗି କରି ରଖବାର୍ କିନି ସୁବିଧା ହେବା ଫ୍ରେଣ୍ଡ ମାନେ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା କିନି ମୁଇଁ ବାନ୍ଧି ସାରିଦେଲି। ଆଉ ଏଛେନ୍ କିନି ଦେଖୁନ୍, ଇଟା କିନି ଗୁଟେ କିନି ଷ୍ଟାଣ୍ଡଟେ ବନିଗଲା। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଉ ଇଟା କିନି ଫ୍ରେଣ୍ଡ ମାନେ, ଆମେ କିନି ଏ ବର୍ଷା ବେଲେ କିନି ଛୋଟ୍ ଛୋଟ୍ ଛୁଆ ମାନକର୍ କିନି କପଡ଼ା ଲତା କିନି ଆମେ କେନେ ସୁଖାମୁ କହିକରି କିନି ଆମେ ଷ୍ଟାଣ୍ଡ କିନି କିଣସୁଁ ଫ୍ରେଣ୍ଡ ମାନେ। ବେଲେ ଆମେ କିନି ଷ୍ଟାଣ୍ଡ ନି କିଣି କରି କିନି ଏନ୍ତା ପେଣ୍ଟର ଢଙ୍କନ୍ କେ କିନି ଆମେ ୟୁଜ୍ କର୍ମା ଆଉ ଏନ୍ତା ବନାମା ହେଲେ କିନି ଫ୍ରେଣ୍ଡ ମାନେ, କେତେ ବଢ଼ିଆ ମାନେ ଆମର୍ ଷ୍ଟାଣ୍ଡଟେ ବନିଯିବା। ଆଉ ଆମକୁ କିନି ଷ୍ଟାଣ୍ଡ ଘିନି ନି ପଡ଼େ ଫ୍ରେଣ୍ଡ ମାନେ। ଦେଖୁନ୍ କେତେ ବଢ଼ିଆ କିନି ଇଟା ମୁଇଁ ବେଡ୍‌ର ପାଖେ କିନି ସୁଖେଇ ଦେଇଛେଁ। ଆଉ ଏନ୍ତା କିନି ଆମେ ସୁଖେଇଥିମା ହେଲେ କିନି ଫ୍ରେଣ୍ଡ ମାନେ, ଖରାପ୍ ନି ଦିଶେ, ମାନେ ବହୁତ ହି ସୁନ୍ଦର ଦିଶୁଥିବା। ଆଉ ଏଇଟା କିନି ଗୁଟେ ଆମର୍ ଘରର୍ କିନି ଡେକୋରେଟ୍ ଭଲିଆ କିନି ଦିଶୁଛେ, ଆମେ କିନି କପଡ଼ା ସୁଖେଇଛୁଁ ଭଲିଆ ନି ଦିଶବାର୍। I Hope ଇ ଟିପ୍ସଟା କିନି ଆପଣମାନକୁ ଭଲ୍ ଲାଗିଥିବା।